ଭଗବତୀ ଗୋ, ଭଲ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ମାଗ ଭାବି ଭାବି ପଦ ସରଣା ଦାସ। ମାଗ ଭାବି ଭାବି ପଦ ସରଣା ଦାସ। ଭାରତ କାହାଣୀ କର ପ୍ରକାଶ ଗୋ, ଭବେ ଉଡ଼ାଇଲୁ ଯଶ। ଆଜି ସେହିପରି ଦୟା ମା କର ଗୋ ଭୟା। ଆଜି ସେହିପରି ଦୟା ମା କର ଗୋ ଭୟା। ଭଗବତୀ ଗୋ ମୋର, ସୁରେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ମୋର, ଗ୍ରାମ ଦେବୀ ଗୋ ମା, ଓ ଭଜା ଗୋ ଇଟା ବିପିନର ଅଭିଳାଷ। ସୁରେଶ୍ୱରୀ ଗୋ ମୋର, ମହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ମା, ମା ଭଜା ଇଟା ବିପିନର ଅଭିଳାଷ। ସଖା, କବି ବର ସ୍କନ୍ଦ ଭାଗବତ ଗତ ସ୍କନ୍ଧରେ ଏକ ପଦ ଲେଖିଲେ, ଭକ୍ତିରେ ପ୍ରୀତି ନାହିଁ ଯାର। ଭକ୍ତି ନାଇଁ ଥିବାର ମାର ମନ୍ଦିରକେ 100ଟା ନଡ଼ିଆ ଧରିକରି ଗଲେ ମା କାଣା ଶୁନବେ? ତେଣୁକରି ଭକ୍ତି ସ୍ୱରୂପିଣଂ ଭଗବାନ। ଯେନ୍ତା ଭକ୍ତି କରବ, ତେଣୁକରି ସେ ମାଙ୍କର ଚରଣାରବିନ୍ଦରେ ଆମେ ଆଗକେ ଯିବାକେ ପଡ଼ବା। ସଖା, ତେଣୁକରି କବି ଏକ ପଦ ଲେଖିଛନ୍, ସତ୍ୟ ଧର୍ମରତ ନିତ୍ୟଂ ତୀର୍ଥାନାଂ ଶ୍ରେୟଃ ନଦନ୍ତି ଦେବତା ସର୍ବେ ସତ୍ୟଂ ସତ୍ୟ ପରା ନରାଃ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ସ୍ମରଣ କଲେ କିମ୍ବା ମାକୁ ସ୍ମରଣ କଲେ, ଯେକୌଣସି ଜାଗାରେ ପୂଜା କଲେ ମା ଶୁନବେ। ନାଇଁ କି ନି? ଏଇ ସେ ମାଙ୍କର ଚରଣାରବିନ୍ଦରେ ମା ସେବା କରି ଆଗକେ ଯିବାକେ ପଡ଼ବା। କେନ୍ତା ବତରେ? ଧୀରେ ଧୀରେ। ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ମହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆ ବାହାରି, ଆ ବାହାରି ଗୋ ମା, ଆ ବାହାରି। ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ସୁରେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆଗୋ ବାହାରି, ଆ ବାହାରି। ଗମ୍ଭୀରାରୁ ଆ ମା ବାହାରି, ଆ ବାହାରି। ନୁହେଁ ଗା ତୁଇ ମଙ୍ଗଳା, ମୋର ବେଲକେ କରୁଛୁ ହେଲା। ନୁହେଁ ଗା ତୁଇ ମାହେଶ୍ୱରୀ, ମୋର ବେଲକେ ହେଉଛୁ ଭାରି। ଆର୍ ନୁହେଁ ଗା ତୁଇ ମଙ୍ଗଳା, ମୋର ବେଲକେ କରୁଛୁ ହେଲା। ଆର୍ ନୁହେଁ ଗା ତୁଇ ମାହେଶ୍ୱରୀ, ମୋର ବେଲକେ ହେଉଛୁ ଭାରି। କରିରାକ ବସେ ମୁଡ଼ିଆ ମାରି ମା। କରିରାକ ବସେ ମୁଡ଼ିଆ ମାରି ଗୋ। ହେ ତୋର ଗମ୍ଭୀରାରୁ ଆ ବାହାରି, ଆ ବାହାରି। ଗମ୍ଭୀରାରୁ ଆ ମା ବାହାରି, ଆ ବାହାରି ଗୋ, ଆ ବାହାରି। ଆଗୋ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଜୀବନ ସରି ଗୋ ମା। ଅପମାନ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ଆରେ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଜୀବନ ସରି ଗୋ ମା। ଅପମାନ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? କେତେ ବଲ କରି ନଉଲି ଗୋ। କେତେ ବଲ କରି ନଉଲି ମା। ହେ ତୋର ଗମ୍ଭୀରାରୁ ଆ ବାହାରି, ଆ ବାହାରି। ଗମ୍ଭୀରାରୁ ଆ ବାହାରି, ଆ ବାହାରି ଗୋ, ଆ ବାହାରି। ମାକେ ସକାଳ ବେଳା ଖାଲି ମା ନାଇଁ ଶୁନନ୍। ଆରେ ମାଙ୍କର ଆଶୀର୍ବାଦ ହେଇଛେ ବୋଲି ତ ଆମେ ଆସି ପାରିଛୁ ଏଇ ପବିତ୍ର ମାଟିକେ। ତାହେଲେ ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। କେନ୍ତା ପଦରେ ଯିମା? ଆହେ ଭକ୍ତ ଜନ ପ୍ରାଣ ହିତେ, ଏ ମର୍ତ୍ତ ଜନମ ମର୍ତ୍ତରେ ବର, ଜନମ ମର୍ତ୍ତରେ ବର, ଜନମ ମର୍ତ୍ତେ। ଏ ମର୍ତ୍ତ ଜନମ ମର୍ତ୍ତରେ ବର, ଜନମ ମର୍ତ୍ତେ, ଆହା, ଜନମ ମର୍ତ୍ତେ। ଆର୍ ଭକ୍ତ ଜନ ପ୍ରାଣ ହିତେ, ଏ ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ଏ ଭକତି ଭାବରେ ଅର୍ଜୁନ ବାନ୍ଧିଲା ରେ, ଅର୍ଜୁନ ବାନ୍ଧିଲା। ମୁଇଁ ତୋର ସାରଥି ହେଲି ତା ରଥେ, ମୁଇଁ ତୋର ସାରଥି ହେଲି ତା ରଥେ। ଆରେ ଭକ୍ତ ଜନ ପ୍ରାଣ ହିତେ। ସଖା, ଆରେ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହନନା ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ଏ ପୋଛିଲା ଗାମୁଛା ତାର ହସ୍ତରେ ଧରିନ। ପୋଛିଲା ଗାମୁଛା ହସ୍ତରେ ଧରିନ, ତାର ହସ୍ତରେ ଧରିନ। ଚିରିମି ବେନି ଫାଲ କଲି ହସ୍ତେ, ଚିରିମି ବେନି ଫାଲ କଲି ହସ୍ତେ। ଆରେ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେଇ ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କର ପାଦ କେତଲକେ ଧୋଇ ଆଣିକରି ତାର ଗାମଛାରେ ପୋଛି ଆଣିଛେ। ରାମଚନ୍ଦ୍ର କାଣା କଲେ? ସେ ଗାମଛାକେ ଦୁଇ ଫାଲ କରି ଚିରି ଦେଲେ। କାଣା କାଣା କଲେ ବୁଝ? ଆରେ ଫାଲେକ ଦୀପର ମୁଣ୍ଡ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ବଡ଼ ଦେଉଳରେ ନୀଳାଚଳ ପତିରେ ପତିତ ପାବନ କଲି। ଏ ବିପିନ କହିୟାର ଭକ୍ତ ଭାବଗ୍ରାହୀ, ବିପିନ କହି ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିରେ ଦେଖନ୍ତି ସାରା ଜଗତେ, ଆଜିରେ ଦେଖନ୍ତି ସାରା ଜଗତେ, ଆର୍ ଭକ୍ତ ଜନ ପ୍ରାଣ ହିତେ। ସଖା, ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ରୂପ ଯୌବନ ଦେଖି ତାହାର, ଆହ ରୂପ ଯୌବନ ଦେଖି ତାହାର, କାମ ବାଧରେ ହୋଇ ଜର ଜର ଯେ ମନରେ ଭାବନ୍ତି ହରି। ଇ ରାଧିକା ଯବନ କେମନ୍ତେ ପାଇବି ନାରାୟଣ ନାରାୟଣ ହେ। ହରି ବିଚାର କରନ୍ତି ମନ ଦୀନବନ୍ଧୁ ହେ। ସଖା, ଆଜି ସେଇ ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। କେନ୍ତା ଲାଗୁଛେ? ଏ ଧୀରେ ଧୀରେ ମତେ ପାଗଳ ବୋଝ ଲାଗୁଛେ। ଏ ଧୀରେ ଧୀରେ ମତେ ପାଗଳ ବୋଝ ଲାଗୁଛେ। ଏ ରାଧାର ଚକା କାମଟା ମୋର ମନକେ ସତେ ଆଜି ଚୁରେଇ ନେଉଛେ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ବାବୁରେ, ଏ ଧୀରେ ଧୀରେ ମତେ ପାଗଳ ବୋଝା କରୁଛେ। ଧୀରେ ଧୀରେ ମତେ ପାଗଳ ବୋଝା କରୁଛେ। ଏ ରାଧା ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଉଛେ। ଏ ରାଧା ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ଧୀରେ ଧୀରେ ରାଜା ରାଜା, ଧୀରେ ଧୀରେ ରାଜା ରାଜା, ଧୀରେ ଧୀରେ ରାଜା ରାଜା। ଏ ଲାଜ ଲାଜ ହୋଇ କରି ମୋରକେ ସତରେ ତାର ଗାଡ଼ି ଦେଇଛେ। ଏ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ଏ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ସଖା, ଯେନ୍ଟା କି ଆମର ଦଣ୍ଡର ଜଜରେ ସୁନାମ ସାରଲା ସାର୍, ସେ ଆଜ୍ଞା ମଧ୍ୟ ଆସିକରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ଆଜ୍ଞାଙ୍କର ଆଶୀର୍ବାଦ ଆମ ଉପରେ ଧନ ଦେବାର, ତାଙ୍କର ସର୍ବମଙ୍ଗଳ କରନ୍ତୁ ଭଗବାନ ଆନନ୍ଦ ଦେବାର। ଆଉ ଏକ ବାର ବାବୁରେ, ଆରେ ସବୁ ମୁହିଁ ଲୁସୁଲୁ ସାରା ମୋର କୁଭା ମନ୍ଦାର, ସବୁ ମୁହିଁ ଲୁସୁଲୁ ସାରା ମୋର କୁଭା ମନ୍ଦାର। ଆରେ ଦେଖି ଦେଲା ବେଲୁ ଧନକେ ମୁଇଁ ହେଇଛେ ପାଗଳ। ଆରେ ଦେଖି ଦେଲା ବେଲୁ ମୋର ଧନକେ ମୁଇଁ ହେଇଛେ ପାଗଳ। ଆରେ ସବୁ ମୁହିଁ ଲୁସୁଲୁ ସାରା ମୋର କୁଭା ମନ୍ଦାର। ଆରେ ସବୁ ମୁହିଁ ଲୁସୁଲୁ ସାରା ମୋର କୁଭା ମନ୍ଦାର। ଆରେ ଦେଖି ଦେଲା ବେଲୁ ଧନକେ ମୁଇଁ ହେଇଛେ ପାଗଳ। ଆରେ ଦେଖି ଦେଲା ବେଲୁ ମୋର ଧନକେ ମୁଇଁ ହେଇଛେ ପାଗଳ। ଧୀରେ ଧୀରେ ରେ ରାଜା ରାଜା, ଧୀରେ ଧୀରେ ରେ ରାଜା ରାଜା, ଧୀରେ ଧୀରେ ରେ ରାଜା ରାଜା। ଏ ଲାଜା ଲାଜା ହେଇ କହି ମୋକେ ସତରେ ତରକାରୀ ଦେଲାନ। ଏ ତୋର ଚକା ମୁହଁଟା ମୋ ମନକେ ସତେ ଆଜି ଚୁରେଇ ନେଲାନ। ଏ ତୋର ଚକା ମୁହଁଟା ରେ ମନକେ ମୋ ଚୁରେଇ ନେଲାନ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋ ମାଇକେ ଦେଖିଲା ବେଲେ ମନଟା ଠିକ ନାଇଁ ନ। ଆରେ ସେଥିଲାଗି ମୋର ମାଇକେ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ବତ। ହଁ, ହଁ। ସେଟା ବୋଇଲେ ଟାଇମ ନାଇଁ ନ, ସେଟା ମୁଁ କହୁଛେ। ଓ ଗୋପପୁରର ତ ଉଦ୍ଧବର ମା। ଏ ଦୂତୀ ତ ଆମର ଅତି ବିଶ୍ୱାସୀ। ହେନ୍ତା ବେଲେ ଦୂତୀକେ ଡାକିଦେଲେ ଆମର କାମଟା କେତେବେଲେ ହେଇଯିବା। ବାବୁରେ, ତାହେଲେ ଦୂତୀକେ ଡାକିଦେମା। କେନ୍ତା ବତରେ? ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆରେ ହେତେ ତେଲେ ଭରମି ଦେଉଛେ ରାତି ଗୋ। ଏମି ତ ହେତେ ତେଲେ ଭରମି ଦେଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଯାଉଛ, ଫୋନ୍ ଫୁନା ଟିକେ କରିକିରି ଆସ କିନି। ରଖି ପଡୁଛନ୍ ସେମାନେ ନା। ରାଧାର ଘନେ ଟାୱାର ନି ପାଇବାର ଆଜ୍ଞା। ଟାୱାର ନି ପାଇବାର। ହେଥିର୍ ଲାଗି ଅକାଲ ଚଡ଼କ ପଲେଇ ଯାଉଛନ୍, ନାଇଁ? ହଏ, ହଏ। ହ୍ୟାଲୋ। ବାବରେ, ଆଗୋ ଯାଜପୁରୀରେ କଲିକତା ଗୋ, ମତେ ଦେଖି କେଣା ଭାବୁଥାଏ ରେ, ଦେଖି ମୁଲୁର ମୁଲୁର ହସୁଥାଏ। ଏପରି ଥିଲେ ଯେ ଧନିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ନେଉଥାଏ ରେ, ପତ୍ରୀ ମାଟି ତାର ଚଳ କରୁଥାଏ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ହେ ଯଦି ହଁ କରତା ବଲେ ମି ରାନୀ ବନାତି ଗୋ। ହେ ଯଦି ହଁ କରତା ବଲେ ତାର ଘରେ ହଲିଆ ରହତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ସଖା, ଆଗ ସାଙ୍ଗ ସାଥିର ବାଲିରେ ତଗି ଗୋ, ମୁଲକି ହସେ ମୋର ରାଧିକା ଲାଗି, ଭାବୁଛେ କା ମୋର୍ କର୍ମେ ନାଇଁ। ଆସ ଦୂତୀ ଗୋ ବଜାଗି ଗୋ, ନାଇଁ ହେଲେ ମୁଇଁ ନାଇଁ ପାରେ ରହି ରେ, କାକେ କହି କଥା ଯାଇ। ଉଗ୍ରସେନ ବସି, ଉଗ୍ରସେନ ବସି ଗୋ, ଉଗ୍ରସେନ ବସି। ଉଗ୍ରସେନ ବସି, ଉଗ୍ରସେନ ବସି ଗୋ, ଉଗ୍ରସେନ ବସି। ଆର୍ ଉଗ୍ରସେନ ବସି ଭାବୁଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, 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 ଆସ ତ ଆସ, ଆସ ମୋର ଦୂତୀ। ଆର୍ ଆସରେ କପର ଦୂତୀ କାହ୍ନାଜୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଳ ମନ୍ଦ ତାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଗୋ, ଶତ୍ରୁ ହେଲା କାମ ବାଣା। ମୋହନର ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ସଖା, ଯଦି ଦୂତୀ ଘରେ ଆସିଲେ, ତମେ କହିଦେବ କିଏ ଗୋଟେ ଡାକୁଥିଲା ବୋଲେ କାଁ ବୋଲବ ଜାଣିଛ? ଗୋପପୁର ତୁମର ରସିଆ ବାବୁ ଡାକୁଥିଲେ ବୋଲବ। ନାଇଁ କି ନାଇଁ? ଆର୍ ରସରକେଲିରେ ରସକେ ରସିଆ ଚିହ୍ନେ, ଉସକେ ଗୁନିଆ ରେ, ଉସକେ ଗୁନିଆ। ରସକେ ରସିଆ ଚିହ୍ନେ, ଉସକେ ଗୁନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ରସାଲିର ମାଝେ ଶିରସିଆ, ରସାଲିର ମାଝେ ଶିରସିଆ, ସେଟା ପଡ଼ିଗଲେ ଛିନକେ ରସରକେଲିରେ। ଆର୍ ଭାଙ୍ଗି ଆନ ଯମୁନାର ଦୂତୀ ଗୋ, ଆର୍ ଭାଙ୍ଗି ଆନ ଯମୁନାର ଦୂତୀ ଗୋ, ଏ ମତେ ଝୁକି ଦେବ ଝନକେ ରସରକେଲିରେ।